ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଗବାନଙ୍କର କୃପାରୁ ଆପଣମାନେ ଭଲରେ ଥିବେ ଆଉ ଆମେ ବି ସମସ୍ତେ ଭଲରେ ଅଛୁ। ତ ଇଟା ହଉଛେ ଦେଖୁନ୍ 1 ତାରିଖର ଭିଡ଼ିଓ, ଯେନ୍ ଦିନ କି ଆମେ ରାୟପୁର ବାହାରୁଥିଲୁ ଆଉ ଷ୍ଟେସନ୍‌କେ ବି ଆସିଥିଲୁ। ଷ୍ଟେସନ୍‌କେ ଆସ୍ଲା ପରେ ବାକି ଗାଡ଼ିଟା ଆଜ୍ ନାଇଁ ଚଲବାର୍ ବୋଲିକିରି କହେଲେ, ତ ସେଥିର୍ଲାଗି ଫେର୍ ଆମକୁ ଡବଲ୍ ଫିରବାର୍‌କେ ପଡ଼ଲା। ତ ଇଟା ଆମେ ବାହାରି ଗଲୁ ଦେଖୁନ୍, ଆଉ ଇହାଦେ ଟାଇମ୍ ହେଇଥିଲା ନ 7, ସକାଲର୍ 7 ହେଇଛେ। ଆଉ ସଭେ ଶୁଇଥିଲେ ବେଲେ ମୁଇଁ ହେଥିର୍ଲାଗି କିଛି ହେନୁ ନାଇଁ କହିନ, ଖାଲି ଜଷ୍ଟ ଟିକେ ଦେଖେଇ ଦେଇଥିଲି। ଆଉ ଛୁଆମାନେ ଶୁଇଥିଲେ ତାଲ୍, ତ ହେନ୍ତା ହିସାବେ ଆମେ କଲେ କଲେ ବାହାରି ଆସ୍ଲୁ। ଆଉ ଇଟା 1 ତାରିଖ ଦିନ ହିଁ। ତ ଇଟା ଫେର୍ ଦେଖୁନ୍, ତାପରେ ଆମକୁ ନେଇ ଛାଡୁଛନ୍ ସେନ୍‌କେ ଷ୍ଟେସନ୍‌କେ। ଆଉ ସେନ୍‌କେ ପହଞ୍ଚିଲା ପରେ ଜାନ୍ଲୁ ଯେ ଷ୍ଟ୍ରାଇକ୍ ଚାଲିଛେ ବୋଲିକିରି, ଆଉ ଷ୍ଟ୍ରାଇକ୍ ଲାଗି ବୋଲିକିରି ବନ୍ଦ ଥିଲା ଗାଡ଼ିମାନେ। ତ ଫେର୍ ଘରକେ ଫିରି ଆସ୍ଲୁ। ଏଇଟା ତାପରେ ସନ୍ଧ୍ୟା ଟାଇମ୍‌ରେ, ସନ୍ଧ୍ୟା ଟାଇମ୍‌କେ ଇଟା ଦେଖୁନ୍ ଆମର୍ ବାବୁ କାଣା କରୁଥିଲା। ସେ ଫୁଟକା ଫୁଟଉଥିଲା, ରଖିଥିଲା ସେ ଯେନ୍ ସେ କାଣା ବସନ୍ ପଫ୍‌ର ଫୁଟକା। ତ ସେଟା ଫୁଟଉଥିଲା, ତ ମୁଇଁ ବାହାରେ ଠିଆ ହେଇଥିଲି, ଗୋଟେ ଭିଡ଼ିଓ କରିଥିଲି ତାର୍ ଆଡ଼େ। ଆଉ ଇଆଡ଼େ ସିଆଡ଼େ ମୁଇଁ ସେନୁ କିନ୍ଦରୁଥିଲି, ଆଉ ମତେ ଭଲ୍ ବି ନାଇଁ ଲାଗଲା। ବାହାରିଥିଲୁ ନ, ଫେର୍ ଡବଲ୍ ଫିରବାର୍‌କେ ଘରକେ ଲାଗଲା ଯେ। ଆଉ ଯେନ୍‌କେ ଯିବେ ବାହାରିଥିବେ ସଜେଇକିରି ନାଇଁ, ଯଦି ବି ସେନ୍‌କେ ଗଲେ ତ ଭଲ୍ ନାଇଁ ଲାଗେ। ବାକି ଘରକେ ଯିବାର୍ ଲାଗି ଛୁଆର୍ ତ ସ୍କୁଲ୍ ଖୁଲ୍ଲାନ ବୋଲି ହେନ୍ତା ହିସାବେ 1 ତାରିଖ ଯିମୁ ବୋଲି ସଜ୍ ହେଇକି ଥିଲୁ। ଆଉ ସେନ୍‌କେ ଗଲା ପରେ ଜାନ୍ଲୁ ଯେ ନାଇଁ, ଷ୍ଟ୍ରାଇକ୍ ଚାଲିଛେ, ସେଥିର୍ଲାଗି ବୋଲି 2 ଦିନ୍ 3 ଦିନ୍ ଇହାଦେ ବନ୍ଦ ହିଁ ରହେବା। ତ ଫେର୍ ଆମକୁ ହେଥିର୍ଲାଗି ବୋଲି ଘରକେ ଫିରବାର୍‌କେ ଲାଗଲା। ବର୍ଷର୍ ଫାର୍ଷ୍ଟ ଦିନ୍‌ଟା ହିଁ ମୋର୍ ପୁରା ବେକାର୍ ଗଲା ବାଗି ଲାଗଲା, ଆଉ ମତେ ଟିକେ ବି ଭଲ୍ ନାଇଁ ଲାଗଲା। ଯେନ୍ତା ହେଲେ ଘରକେ ଯିମୁ ବୋଲି ଉସତ୍‌ଟେ ହେଇଥିଲୁ, ତ ନାଇଁ ହେଇପାରଲା, ହେଲେ କାଁ କର୍ମା। ଆଉ ଯେନ୍‌କେ ବି ଯାଇଥିବେ, ଯେନ୍ ଦିନ ଯିମୁ ବୋଲି ଫିର୍ମୁ ବୋଲି ଭାବିଥିବେ, ସେଦିନ ନାଇଁ ଫିର୍ଲେ ଟିକେ ଭଲ୍ ନାଇଁ ଲାଗେ ହେନ୍ତା। ବାକି ହେନ୍ତେ ତ ଜହ ଦିନ୍ ହେଇଗଲା ତ ଯେନ୍‌କେ ଯିବେ ତ ଭଲ୍ ନାଇଁ ଲାଗେ, ବେଲେ ଛୁଆର୍ ଫେର୍ ସ୍କୁଲ୍ ଲାଗି ବୋଲିକିରି ଟିକେ ବି ଭଲ୍ ନାଇଁ ଲାଗଲା। ତାର୍ ପରେ ଏଇଟା ଆମେ ନାସ୍ତା କରୁଥିଲୁ, ଆଉ ନାସ୍ତାରେ ହେଇଥିଲା ପାସ୍ତା। ତ ଛୁଆ ସିଆଡ଼େ ଖାଉଥିଲା, ଇଆଡ଼େ ଏଇଟା ମୁଇଁ ଖାଉଥିଲି। ତ ଏଇଟା ମୋର୍ ଆଣ୍ଟି ସମକୁ ଆନି ଆନି ଦଉଥିଲେ, ତ ଖାଇଲୁ ଏଇଟା ଆମେ ସଭେ। ଆଉ ତାର୍ ପରେ ଫେର୍ ଦେଖୁନ୍ ଏଇଟା ସେ ଟିଙ୍କୁଡ଼ୁକେ କେନ୍ତା କରୁଛେ ଯେ। अब पकड़ मुंह में। अब बंद काय कर? ओए। चलो बोले सही। बाय। हाँ, जाएंगे, जाएंगे तो जाना ना। ଚାଲୁ ତାର। ତାର୍ପରେ ତାର୍ ଆର୍ ଦିନ ଏଇଟା ସକାଲୁ ସେ ଛୁଆ ପଢ଼ିଗଲା, ଆଉ ଏଇଟା ସାନ୍ ଛୁଆ ଯିମି ବୋଲି ସେ କାନ୍ଦୁଥିଲା। ତ ଏଇଟା କାନ୍ଦୁଥିଲା ବେଲେ ତାହାକେ ଏଇଟା ମୋର୍ ଆଣ୍ଟି ଭୁର୍ତଉଥିଲେ, ମୁହଁକେ କେନ୍ତା କରିଥିଲା। ତ ଏଇଟା ମୁଇଁ ଉପରକେ ଫେର୍ ପଲେଇ ଆସ୍ଲି। ଆଉ ଉପରେ ଏଇଟା ବସିଥିଲି ବେଲେ ଟିକେ ଭିଡ଼ିଓ କରିଦେଇଛେଁ। ଆଉ ଯିମୁ ବୋଲି ବାହାରିଥିଲୁ ବେଲେ ମତେ ହେନ୍ତି ଭଲ୍ ବି ନାଇଁ ଲାଗଲା ବେଲେ ଆଉ ପଲଟା ଉଲ୍ଟା ବି ନାଇଁ କରି, ଯେନ୍ଟା ପିନ୍ଧିଥିଲି ପିନ୍ଧିଥିଲି। ଆଉ ତାର୍ପରେ ଯେନ୍ତା ହେଲେ ବି ଛୁଆର୍ ସ୍କୁଲ୍ ଖୁଲ୍ଲାନ ବୋଲି ଟିକେ ଭଲ୍ ନାଇଁ ଲାଗୁଥେ। ତ ଜଲ୍ଦି କେନ୍ତା କରି ଯିମୁ ବୋଲିକି, ଆଉ ଷ୍ଟ୍ରାଇକ୍ ବୋଲିଦେଲେ ବେଲେ ଟିକେ ଡର୍ ଲାଗୁଥିଲା, ଖୁଲ୍ବା କି ନାଇଁ ଖୁଲ୍ବା ବୋଲିକିରି। ବାକି ଫେର୍ ବି ଆମେ ଫେର୍ 2 ଦିନ୍ ଆମକୁ ଏତ୍କା ରହେବାର୍‌କେ ହିଁ ପଡ଼ଲା। ତ କାଣା କର୍ମା, ଫେର୍ ଚାଲୁନ୍ ତଲ୍‌କେ ଯିମା। खिला, बाबू को खिला। ए है। खिला दे थोड़ा सा, वो देख भाग जाएगा फिर। काट देता है पगला। टेस्ट लगा बाबू, ओ छुटकू, टेस्ट लगा। देख ना कैसे कर रहा है फिर बीच में। वाला घी खाता है। घी नहीं है, वो दही है। हाँ, दही है। दही वाला। खाता है। दही खाता है छुटकू। देख ना कैसे पीछे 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 भाग रहा है और मुंह को कैसे कर रहा है। इधर देख। पीछे चले जा रहा है और हाथ लाओ ना बोल रहा है। ओ देख, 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 नीचे कैसे खिसक रहा है, देख, गिरेगा। मेरे को दे एक ठो बाबू। ओ छुटकू, मेरे को दे। देख ना कैसे हंस रहा है। झेरी, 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 झेरी। देख। आ, आ। ହଁ, ଡାଙ୍ଗୁଡ଼ା ମାର। ये बाबा, बाबा, गिरेगा, इधर गिरेगा। बैठ, बैठ, बैठ। उसको खिला, खिला, उसको थोड़ा सा खिला दे। क्या गिरे आना जैसे टांग को उठा रहा है। हाँ, दोनों बोलो। ये ऊपर वाले ऐसा जादू चला दे, जो मेरे लिए लाइक ना करे, उसके फोन का डिस्प्ले उड़ा दे। ତ ହେଟା ଆମେ ଦୁଇ ଜଣ ମାନେ ସର୍ଟ ଭିଡ଼ିଓ ବନଉଥିଲୁ। ତ ସେ ହେଟା ଗୁଟେ ମୁଇଁ କହେମି ବେଲା ଆଉ କହିଛେ, ତ କେନ୍ତା କହିଛେ ଦେଖୁନ୍। ଆଉ ପୁରା ସେ ଯେତେବେଲେ ବି ବନାଲେ ସେ ମୁଇଁ କହେମି ଆଘୁ ଏନ୍ତା ମୁଇଁ କର୍ମି ସେନ୍ତା କର୍ମି କରୁଥାଏନ। ତ ଇନକେ ପଲେଇ ଆସ୍ଲା ପରେ ତାହାକେ ହିଁ ଜହ ସୁର୍ ଲାଗୁଛେ। ତାର୍ ପରେ ଦେଖୁନ୍, ହେଟା ସେ ଟିଙ୍କୁଡୁ ଦେଖୁଥିଲା ଟିଭି, ଆଉ ସେ ପାଞ୍ଚି ଆଙ୍ଗୁଠକେ ପୁରା ମୁହଁ ଭିତରେ ଭରି ଦେଇଥାଏ ଆଉ ହେଟା ଟିଭି ଦେଖୁଥାଏ। ତ ତାହାକେ ଇଟା ଖେଲଉଥାନ୍। ତାପରେ ଇହାଦେ ଆମର୍ ନାସ୍ତା ହେବା ପିଜ୍ଜା, ତ ଅର୍ଡ଼ର କରାହେଇଥିଲା, ତ ସେଟା ଆସୁଛେ। ତ ଇଟା ଦୁହି ମା ପୁଅ ଧରିକିରି ଆସୁଥିଲେ, ସେ ଦୁହି ମା ପୁଅ, ସେ ଛୁଆ ବି ମୁଇଁ ବି ଆନ୍ମି ବେଲା, ଆଉ ଏଟା ପକେଇଦେଲା ଗୁଟେକେ ସେନୁ ଘରର୍ ବାଟେ। ତ ଇଟା ଫେର୍ ମୋର୍ ଆଣ୍ଟି ବେଟୁଛନ୍ ସେ ଟିକେ, ଆଉ ଧରିକିରି ଇଟା ଆସ୍ଲେ। ଆଉ ଇଟା ସମକୁ ଦିଆହେଇଛେ। ତ ଦେଖୁନ୍, ପିଜ୍ଜା ପୁରା ଇଟା ତିନ୍ ଫାଲ୍ ମତେ ଦେଇଥିଲେ, ପୁରା ମସ୍ତ ଲାଗୁଥିଲା, ଏଟା ମୁଇଁ ବସିକିରି ଖାଉଛେ। ତ ଇଆଡ଼େ ଇଟା ବାବୁ ସବୁଆଡ଼େ ଟିକେ ଟିକେ ଭିଡ଼ିଓ କରୁଥିଲା। ତ ସେନ୍କେ ଯାଇଥିଲୁ ବେଲେ ତ ଇଟା ଲାଷ୍ଟ ଦିନ ଥିଲା ଆମର୍। ତ ରାତିର୍ ବେଲେ ଇଟା ଟିକେ ନାସ୍ତା ମଗା ହେଇଥିଲା ବାହାରୁ, ତ ଇଟା ସଭେ ବସିକି ନାସ୍ତା କରୁଥିଲୁ। ତ ତାର୍ ପରେ ଫେର୍ ଦେଖୁନ୍, ଇଟା ତାର୍ ଆର୍ ଦିନ ସକାଲୁ ଝୁଲଝୁଲୁ ପୁରା 5 ବଜେ ଇଟା ଘରକେ ଆସ୍ବାର୍ ଲାଗି ଫେର୍ ବାହାରୁଛୁ। ଆଉ ସବୁ ଖୁଲ୍ଲା ନ ବୋଲଛନ୍, ଗାଡ଼ି ମଟର ଚଲ୍ଲା ନ ବୋଲି। ତ ଇଟା ବାହାରଲା ଦିନ ଫେର୍ 4 ତାରିଖ ହେଇଯାଇଥିଲାନ। ଆଉ ହେନ୍ତେ 2 ଦିନ ଆମର୍ ବାବୁର ସ୍କୁଲ ଛୁଟି ହେଇଯାଇଥିଲାନ। ତ ଇଟା ଫେର୍ ଦେଖୁନ୍, ଅନ୍ଧାରୁ ପୁରା ଝୁଲଝୁଲୁ ମୋର୍ ଆଣ୍ଟି ଆଉ ତାକର୍ ସାନ୍ ପୁଅ କରି ଦୁଇ ଜଣ ଇଟା ବାହାରି ପଡ଼ଲେ। ତ ଇଟା ଆମକୁ ଆନି ଛାଡୁଛନ୍, ଆନି ଛାଡୁଛନ୍ ବୋଲେ ଷ୍ଟେସନ୍ ନିକେ ନେଇ ଦଉଛନ୍। ତାର୍ ପରେ ଇଟା ଆମେ ବସ୍ ଥି ବସି ପଡ଼ଲୁନ। ଆଉ ବସ୍ରେ କିହେ ନାଇଁ ଥେଇନ, ଆମେ ପହେଲାରୁ ଯାଇକିରି ହିଁ ବସିଥିଲୁ। ତ ତାର୍ ପରେ ଇଟା ଯିମୁ ସହେଲା, ସହେଲାନୁ ସେ ହେଇକିରି ଫେର୍ ଆଜ୍ଞା ନେଇ ଆସ୍ବେ, ନେଇ ଆସ୍ଲେ ତାପରେ ଫେର୍ ସିଆଡ଼କେ ଯିମୁ। ତ ଇଟା ଦୁଇ ଜଣ ପୁରା 6 ବଜାକେ ଆମେ ବସିଥିଲୁ ନ ବସ୍ରେ। ତାର୍ ପରେ ଇଟା ଦେଖୁନ୍, ପହଞ୍ଚି ଆସ୍ଲୁ ବିଜେପୁର। ଆଉ ଆଜ୍ଞା ସହେଲାକେ ନେଇଯାଇଥିଲେ, ଆଏଲା ବେଲେ ମୁଇଁ ଆଉ ଭିଡ଼ିଓ ଗୁଟା ନାଇଁ କରିନ। ତ ବିଜେପୁରକେ ଇଟା ପହଞ୍ଚି ଆସ୍ଲା ବେଲେ କେଫେନୁ ଆମେ ଖାଏମୁ ବୋଲିକିରି ଇଟା ଅଟକିଥିଲୁ। ଆଉ ଇନର୍ ଭିଡ଼ିଓ ମୁଇଁ ତ ଆଘରୁ ଦେଖେଇଥିଲି ଟିକେ, ଆଇସିଥିଲୁ ଯେନ୍ ମୋର୍ ଭାଞ୍ଜି ସାଙ୍ଗେ, ବାକି ପୁରା ତ ଭିଡ଼ିଓ ଭିତରକେ ନାଇଁ କରି। ତ ଆଜକା ଭିତରଟା ଦେଇଛେ। ଆଉ ଇନକେ ଆମେ ଯେନ୍ ଖାଇ ଯାଇଥିଲୁ, ପୁରା ଆମର୍ ପଏସାଟା ବେକାର୍ ହେଲା ଭଲିଆ ଲାଗ୍ଲା। ଖାଇ ଯାଇଥିଲୁ ଯେ ସେନୁ ତ ଏକରେ ଖାଇବାର୍କେ ବି ନାଇଁ ଦେଲେ, ଜୁଗାଲେ ବହୁତ୍ ବେଲ୍ ତକ୍। ଜୁଗ୍ଲୁ ଜୁଗ୍ଲୁ, ତାର୍ ପରେ ଫେର୍ ଯେତେବେଲେ ଖାଇବାର୍କେ ଦେଲେ, ଭାତ୍ ଦାଏଲ୍ ଆଉ ସାଦା ଭାତ୍ ତୁନ୍ ଖାଏମୁ ବେଲୁ ଆଉ ତରକାରୀ ଗୁଟେ ଦେଇଥିଲେ। ସେତ୍କି ଥି ବି ମାନେ ଟିକେ ବି ତ ଏକରେ ଭଲ୍ ନାଇଁ ଲାଗୁଥେ, ଫେର୍ ବି ଭଲ୍ ନାଇଁ ଲାଗୁଥେ, ଯେହେତୁ ପଏସା ଦେଇଛୁ, ଖାଏମୁ ନେଇକା ଯେନ୍ତା ହେଲେ ବି। ଖାଇ ବସ୍ଲୁ ସେନୁ, ଖାଏଲୁ ବେଲେ ଫେର୍ ଡବଲ୍ ବି ମାଗ୍ଲୁ, ଚାଏର୍ ଥର୍ ପାଞ୍ଚ ଥର୍ ମାଗ୍ଲୁ ଯେ ସେମାନେ ଶୁନ୍ଲେ ବି ନାଇଁ କି କିଛି ବି ନାଇଁ। ଆଉ ସେନୁ ଆଉ ପାଖେ ଦୁଇଟା ସେନର୍ ମାନେ ଷ୍ଟାଫ୍ ମାନେ ଥିଲେ ହେ ଯେନ୍ ବ୍ଲକ୍‌ର, ତ ସେମାନେ ମାନେ ଥିଲେ, ସେମାନଙ୍କୁ ଦଉଛନ୍, ସେନ୍କେ ଯାଉଛନ୍, ଆମର୍ ନିକେ ନାଇଁ ଆସର୍। ଆମେ ଡାକୁଛୁ, ନାଇଁ ଆସୁଛୁ, ଯେନ୍ତା କି ଆମେ ମାହାଲିଆ ଖାଏଲା ବାଗି। ଶୁନ୍ଲେ ନି କି କିଛି ନି। ତ ସେଥିର୍ଲାଗି ବୋଲି ଏନ୍ତା ଠାନ୍କେ ଯିବାର୍ଟା ବି ବେକାର୍। ହେନ୍ତେ ସେ ସେତ୍କି ପଏସା ଦେଲୁ, ଏକ୍ରେ ଅଧା ଘଣ୍ଟା ଜୁଗ୍ଲୁ ବି, ଆଉ ଖାନା ବି ପୁରା ଏକଦମ୍ ବେକାର୍ ଥିଲା, ହେନ୍ତା ବି ନାଇଁ ଥାଇ ଯେ ଭଲ୍ ଥିଲା ବୋଲିକିରି। ଆଉ ଯେନ୍ଟା ଦେଇଥିଲେ ବି ଡବଲ୍ ଡାକି ଡାକି ଥକି ଗଲୁ, ଶୁନ୍ଲେ ବି ନି। ଗୁଟେ ଟେବୁଲ୍କେ ଯାଉଛନ୍, ଆଉ ଗୁଟେ ଟେବୁଲ୍ନୁ ସେ ଡାକୁଛୁଁ ବି ନାଇଁ ଶୁନ୍ଲେ, ଲାଷ୍ଟ୍କେ ରାଗେ ଆମେ ଉଠିକିରି ପଲେଇ ଆସ୍ଲୁ। ତ ଏନ୍ତା ନିକେ ଖାଇ ଯିବାର୍ଟା ବି ପୁରା ବେକାର୍ ଏ, ନାଇଁ ଯିବାର୍ କଥା ବି। ସେ ପଏସା ଖର୍ଚ୍ଚା କରି ଯାହାର୍ଟା ଜହ ପଏସା ଉପଲୁଥିବା ଯାଇକିରି ଦେଇକିରି ଆଇବାର୍ କଥା, ହେନ୍ତା ହେଲା ଆମର୍ଟା ଯାଇକିରି। ତ ଇଟା ଦେଖୁନ୍, ଖାଇବାର୍କେ ଦେଇଥିଲେ, ଏତ୍କି ଏତ୍କି ଯେନ୍ ଦେଇଥିଲେ, ଇତାଥୁ ଫେର୍ ଡବଲ୍ ଡାକି ଡାକି ଥକି ଗଲୁ। ନା ସଲାଡ୍ ଟିକେ ଆନିଦେଲେ, ନା ଆଚାର୍ ଟିକେ ଆନିଦେଲେ, କାଣା ଟିକେ କହେନୁ ଯେ ବି କିଛି ନାଇଁ ଆନିଦେଲେ। ତ ଖାଇକି ଗଲୁ ଯେ ବି ଆମର୍ ପଏସା ପୁରା ବରବାଦ୍ ହେଲା ବାଗି ଲାଗ୍ଲା। ଆଇଲୁ ବେଲେ ଅଥା ଲାଗିଯାଉଥିଲା ବେଲେ ଶୁଇଲୁ। ଆଉ ଇହାଦେ ମୁଇଁ ରନ୍ଧାବଢ଼ା ଷ୍ଟାର୍ଟ କରିଦେଲିନ, ଭାତ୍ ପାନି ଟିକେ ବସେଇ ଦେଇଛେଁ। ଆଉ ତାପରେ ଇଆଡ଼େ ଚାହା ଟିକେ ବସେଇ ଦେଇଛେଁ, ଜଷ୍ଟ ଚାହା ଟିକେ ପିଇମି ଆଘୋ। ତାର୍ ପରେ ଫେର୍ ଯେନ୍ଟା ହେବା ରନ୍ଧାବଢ଼ା କର୍ମି। ଆଉ ଫାର୍ଷ୍ଟ ଟାଇମ୍ ମତେ ଏତେ ଖୁସ୍ ଲାଗ୍ଲା ଘରକେ ଆସିକିରି ଯେ ନାଇଁ କହୁନ। ଯେବେ ବି ମୁଇଁ ଗାଁ ଯାଏସି, ଆଏମି ବେଲେ ଘର୍ ଦୁଆର୍ ଏତେ କେଚକେଚା ହେଇଥିସି ଯେ ନାଇଁ କହୁନ। ବାକି ଇଥର ଆଜ୍ଞା କହିକିରି ବଟେଇଥିଲେ, ଆମେ କେଚକେଚା ନାଇଁ କରୁ, ପୁରା ସଫା କରିକି ରଖ୍ମୁ, ଯ ଯିମୁ ବୋଲଛ ବୋଲିକିରି। ଆଉ 10 ଦିନଟେ ରହିଗଲି, ଫେର୍ ବି ବାକି ଆଇଲି ବେଲେ ପୁରା ଘର୍ ଦୁଆର୍ ଦେଖୁନ୍ କେତେ ସଫା ଲାଗୁଛେ। କେନ୍ସି ଆଡ଼େ କିଛି ନାଇଁ ନ, ଜଷ୍ଟ ଇଟା ମୁଇଁ ବସେଇଛେଁ, ନାଇଁ ହେଲେ ପୁରା ଏକଦମ୍ ମସ୍ତ ସଫା ହେଇଛେ ଘର୍। ଦେଖୁନ୍, ପୁରା ଚକଚକେଇ ଯାଉଛେ ଆମର୍ ଘର୍। ନାଇଁ ହେଲେ ଆଏଲା ବେଲେ ଯେନ୍ତା କେଚକେଚା ହେଇଥିସି ଯେ ପୁରା ସକଲି ସକଲି ଅଥା ହେଇଯାସି। ବାକି ଇଥର ପୁରା ଘର୍ ଦୁଆର୍ ସବୁ ପୁରା ବଢ଼ିଆ କରି ରଖିଛନ୍। ଯେନୁ ଯେନ୍ତା ରଖବାର୍ କଥା ସବୁ ସେନଟା ହିଁ ସେନ ଥୁଆ ହେଇଛି, ଇଆଡ଼େ ସିଆଡ଼େ କିଛି ନାଇଁ। ତ ହେଥିର୍ଲାଗି ଭଲ୍ ଲାଗଲା। ଆଜ୍ଞା କହିଥିଲେ, ହେନ୍ତା କହିକିରି ବଟେଇଥିଲେ ବି, ତ ସଫା ସୁତରା କରିକି ରଖ୍ମି ନ, ମୁଇଁ କର୍ମି ନ ବୋଲି। ତ ହେଥିର୍ଲାଗି ମତେ ଖୁସ୍ ଲାଗଲା। ନାଇଁ ହେଲେ ତ ଆଏବେ କି ମୋର୍ ମୁଡ଼୍ କାନ୍ ଦୁଖେଇ ଯାସି, ଯେନୁ ବି ଆଏବେ ଘର୍ ଦୁଆର୍ ଏନ୍ତା କେଚକେଚା ହେଇଥିସି ଯେ। ତ ଚାଲୁନ୍ ଫେର୍ ଭିଡ଼ିଓକେ ଯେତ୍କି ଦୂର୍ ହେବା କଣ୍ଟିନ୍ୟୁ। ତ ଠିକ୍ ଅଛେ ଫ୍ରେଣ୍ଡ, ଆଜିର ଭିଡ଼ିଓକେ ଏତ୍କି ଥି ଏଣ୍ଡ କର୍ମା। ଭିଡ଼ିଓ ଯଦି ବି ଭଲ୍ ଲାଗିଥିବା, ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ ଟେ କରବେ, ଆଉ ଚ୍ୟାନେଲ୍ରେ ଯଦି ବି ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ। ଆଉ ଫେର୍ ଆଗ୍କେ ନୂଆ ନୂଆ ଭିଡ଼ିଓ।